ଇଟା ଆମେ ବାହାରି ପଡଲୁନ ଦେବଧରାକେ। ଇଟା ସବେ ଯାଉଛୁ। ତୁମମାନକର୍ ଲାଗି ଟୁକେଲ ଟୁକଲା ଗୁଟେ ଦେଖିଦିଅ, ବିହା କର୍ମୁ ହେବା ବର। ଆରେ ଏଇ ଗୁସା ସୋନି ପେପାର ଫେର୍ କେ ଆମକେ ପଦମପୁରକେ ନେଇ ଯାଉଛେ, କାଣା କହବ? ଦେବଧରାକେ। ଆରେ ଇଟା ସିଢ଼ି ଚଢ଼ି ଚଢ଼ି ବିକାଶ ବାବୁ ପୁରା ଫେକ୍ ଫେକେଇ ଗଲେନ। ବିକାଶ। ଖାଇବ କାଣା କରବ? ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ସବେ ଭଲ୍ ଥିବେ। ଆଉ ବହୁତ ଦିନ ଚ୍ୟାନେଲ୍ରେ ଭିଡ଼ିଓ ନାଇଁ ଥି ତ ଆମେ ଭାବିଲୁ ଫେର୍ କା ଭ୍ଲଗ୍ ଷ୍ଟାର୍ଟ କର୍ମା, ଆଉ ଲୋକକୁ ଏଣ୍ଟରଟେନମେଣ୍ଟ କରାମା, କିଛି କିଛି ନୂଆ ଜିନିଷ୍ ଜଣାମା। ତ ଏଇଟା ଫେର୍ କା ଭ୍ଲଗ୍ ଷ୍ଟାର୍ଟ କଲୁନ। ତ ଏଜକା ପ୍ଲାନ୍ଟେ ବନେଇଛୁଁ ଯିବାର୍ ଲାଗି ବୁଲି, ଦେବଧରା, ଯେନ୍ଟା କି ଆମର୍ ବରଗଡ଼ ଜିଲ୍ଲାରେ ଅଛେ। ସେନ ୱାଟରଫଲ୍ଟେ ଅଛେ, ଆଉ ପେନ୍ ବି ଅଛେ, ପୋଖର୍ ମାନେ ବି ବେଶୀ ବଡ଼ ବଡ଼ ଅଛେ, ଶିବ ମନ୍ଦିର୍ ବି ଅଛେ। ତ ସେଥିର୍ ଦୃଶ୍ୟ ଆପଣମାନଙ୍କୁ ଏଜକା ଦେଖାମୁ। ତ ମୋର୍ ସାଙ୍ଗମାନେ ବି ଆଉଛନ୍, ତାକର୍ ସାଙ୍ଗେ ଯିମୁ। ଫୋନ୍ ପେ ଖୋଲା ହେଇଛେ। ଇଟା ଆମେ ବାହାରି ପଡଲୁନ ଦେବଧରାକେ। ଇଟା ସବେ ଯାଉଛୁ। ଆଉ ତନ୍ମୟ ଭାଇ ଇଟା ରାଇଡିଂ କରୁଛନ୍। କେତେବେଲେ ବି ଆକ୍ସିଡେଣ୍ଟ କରିଦେବାର ଚାନ୍ସ ଅଛେ। ଇଟାକେ ତମେ ଏନ୍ତା ଖାମଖିଆଲି ଖିଲାଡ଼ି ନା ଭାବ। ପୁରା ପ୍ରୋ ରାଇଡର। କେତେବେଲେ ବି ଆକ୍ସିଡେଣ୍ଟ ହେଇଯିବାର ଚାନ୍ସ ଅଛେ। ପାଲେ ଇଟା ଡିଷ୍ଟ୍ରିକ୍ଟ କରୁଛୁ ଆରୁ ପହଞ୍ଚୁନ୍ ମହୁଲପାଲି ତକ୍ ପଲେଇ ଏଲୁନ। ଆରୁ ଇଟା ଫେର୍ ଯାଉଛୁ। ପଦମପୁର ନ ଅଟକିମୁ, ବିରିୟାନୀ ଫିରିୟାନୀ ଧରମୁ। ଇ ଯା ଜାଣା କହୁଛେ, ଇଟା ତମେ କଥା ନି ଶୁନ, ମୋର୍ କଥା ଶୁନ, ହେଲା? ହଁ, ପଦମପୁର ନ ବିରିୟାନୀ ଘିନମୁ ଆରୁ ସିଧା କେନ୍ ଯିମା ହୋ? ଦେବଧରା ଯିମୁ। ହଁ, ଏନ ଅଟକି ତ ଦେଖୁଛ, ହେଁ? ଖାଏମୁ ବୋଲିକିରି ଅଣ୍ଡା, ସିଝା ଅଣ୍ଡା ଖାଏମୁ ବୋଲିକିରି ଅଟକି ନେଇଛୁ, ପଦମପୁରକେ ପଲେଇ ଏଲୁନ। ଆର୍ କାଣା କହେମି ଭାଇ, ଇହାଦେ ତମେ ଭାଇ କେନ୍ତା ଦେଖୁଛନ୍, ଦେଖୁଛନ୍। ପିଲା ଚଷମା ପିନ୍ଧି ପୁନ୍ଧା କିରି ଲାଜେ ହଉଥିସନ୍। ତୁମମାନକର୍ ଲାଗି ଟୁକେଲ ଟୁକଲା ଗୁଟେ ଦେଖିଦିଅ, ବିହା କର୍ମୁ ହେବା ବରଷ୍ କେ ବାଭନ୍ ଟୁକେଲ ଟେ ଦେଖିଦିଅ। ନାଇଁ ରେ। ଶସ୍ତା ବଜାରଟେ ଆପଣମାନଙ୍କୁ ଦେଖେଇଦେମି, ଇଟା ଦିଲ୍ଲୀ ବଜାର, ପୁରା ଦିଲ୍ଲୀ ବଜାର। ଆରୁ ଆମେ ଯାଉଛୁ ଦିଲ୍ଲୀ ବଜାର ଦେଖି। ଏ ବା, ଇଟା ଇନ ଜାଣା ଦେଖବ ସବୁ ଶସ୍ତା ହେ, ଯେନ୍ଟା କଟର ରେଟ୍ ଲେଖା ହେଇଛେ, ଇଟା 150 ଦେଖ, ଇଟା 350। 200 ଟଙ୍କାରେ। ଫିକ୍ସ ରେଟ୍ରେ। ଇଟା ଷ୍ଟ୍ରେଚେବଲ୍ ବାଲା ପ୍ୟାଣ୍ଟ, ଇଟା କଟନ ବଜାର, ସବୁ ଠିକ୍ ଅଛେ ଇଟା। ଇନ ସବୁ ଜିନିଷ୍ ଶସ୍ତାରେ ମିଲବା ତମକେ, ବାକି କ୍ୱାଲିଟି ଟିକେ କମ୍ପ୍ରୋମାଇଜ୍ ହେବା ବୋଲ ତ, ଯେନ୍ତା କଲେ ଶସ୍ତାରେ ଟିକେ ହିସ୍ସା ହେବାକେ ପଡ଼ବା। ହେନ୍ତା ହିସାବେ ଦେଖିକିରି ଦାମ୍। ଇଆ କଟନ ବଜାର ଦେଖ। Brand, brand. Brand. Delhi ବଜାର। ପୁରା ବ୍ରାଣ୍ଡ ଦେଖ। ଆଦିଦାସର ପୁରା ଥାର୍ଡ, 7, 8, 15 କପିଟା ବଢ଼ିଆ, 200 ଟଙ୍କାକେ ଭଲ୍ ଅଛେ। ସାର୍ଟ ଦେଖବ ବୋଲେ ପୁରା କ୍ୱାଲିଟି। ଇଟା ପଦମପୁର ଟାଉନ ନୁ ବାହାରଲୁନ। ହଁ। ଆଉ ଦେବଧରା ରାସ୍ତାକେ ଇଟା ଧରଲୁନ। ଗରମ ଗରମ ବିରିୟାନୀ ବି ଧରଲୁନ। ଲେଗ ପିସ୍ ବି ଧରିଛୁ। ରାଇତା, ତରି, ବୁନ୍ଦି ସବୁ ଧରିଛୁ। ଆଉ ରାଇତା ଦେଇ ଯିବି, ତୋରେ ସୋର ନାଇଁ ମିଲଲା ଆଗେ ବୋଲ ତ, ଖାଲି ଲାଲ ଦିଶୁଛେ। ସ୍ପ୍ରାଇଟ୍ ଟେ ଘିନମୁ, ଥଣ୍ଡା ଘିନମୁ ଆଉ ଯିମୁ। ଆଉ ତମେ ଏନ୍ତା ଭ୍ଲଗ୍ ଦେଖୁଥିବ, ହେଁ? ଇ ପାଖେ ପେଟ୍ରୋଲ ପମ୍ପ ଅଛେ କି ତମର ଗାଁ ରାସ୍ତାରେ? ଲାଇକ୍ ଓ ସବସ୍କ୍ରାଇବ୍ କରବ। Like, share and subscribe and hit the bell icon. କେନ ଘର ଅଛି? ମୁଇଁ ପଦମପୁର ପଲେଇ ବିକାଶ ବାବୁ କହିଲେ ଏଟା ଧ୍ୟାନ ରଖ ଆର୍ ହେନ୍ତା କର, ହେଲା? ଇନ ଏଇଟା ଆମେ ତେଲ୍ ଭରଲୁ ଆରୁ ଏଇଟା ଯଉଛୁନ, ଆରୁ ବାଲ୍ ଫାଲ୍ ଯଦି ଇଆଡ଼୍ ସିଆଡ଼୍ ଅଛେ ବେଲେ ହେଟା କିଛି ଇଗ୍ନୋର କର, ଆରୁ ମାଇଣ୍ଡକେ ନାଇଁ ନେବ। କେଁ ହେଲେ କି ବେଲେ ଏଇଟା ତନୁଆ ଭାଇ ବହୁତ ସ୍ପିଡ୍ ଗାଡ଼ି ଚଲଉଛେ ରେ ବୁଆ, ଏନ୍ତା ସ୍ପିଡ୍ ଚଲଉଛେ ସବୁ ଅନ୍ଧାର ହେଇଗଲାନ। ଏକେନ୍ ଅନ୍ଧାର ହେଇଗଲାନ, ଏଇଟା ଗଲେ କି ଏନା ପାଏନ୍ ଅଛେ ଗୁଜୁଟେ ଗାଧମୁ। ଆଉ କିଛି କରବାର୍ ନି, ଗାଧି ଗୁଧା କରି ଖାଏମୁ। ଇଟା ହେ ରାସ୍ତାକେ ପଲେଇ ଏଲୁନ ବଲ ତ, ବାକି କାଁ କରବ, ଆମେ ପହେଲା ଥର ଯାଉଛୁ। ନାଇଁ ଜାନି କିଛି ରାସ୍ତାଘାଟ, କଲେ କଲେ ହେତର୍ ଲାଗି ଯିମୁ ବୁଝୁ। ଆର୍ ଆଗରେ ଗାଡ଼ିଟେ ହଉଛେ ଭାୟା, ଡରେ ଜୀବନ କେ ଆଉ ମରିଗଲେ ଛେତ୍କା ହେ। କାଣା ଭ୍ଲଗ୍ ବନାବୁ ବରବରେ ଭାୟା ମାନେ, ମହା ମୁସ୍କିଲ ହେ ରେ। ସୋର ବି ନାଇଁ ହେବାର, କେନ ସୋର ବି ନାଇଁ ହେବାର, କେନ କାଣା କହେବୁ ବୋଲିକି ଏଟା ବନାଲା ସୁରା ବନେଇ ନେବୁ ବୋଲୁଛୁ ବୋଲୁଛ। ଆଉ ଆଗକେ ବିକାଶ ଭାଇ କହେବେ। ଆଗକେ ଜାଣା ଭଲ୍ ଲାଗବା, ଖରାପ ଲାଗବା, କମେଣ୍ଟରେ ଟିକେ ବତାବ, ତାରପରେ ଆମେ ସେଟା ସୁଧାରବା ନେକ୍ସଟ। ଜୟ ଶ୍ରୀରାମ, ଜୟ କୋଶଲ। ଜୟ ଶ୍ରୀରାମ, ଜୟ କୋଶଲ। ଜୟ ମା ସମଲେଇ। ଜୟ ମା ସମଲେଇ। ଇଟା ଫେର୍ ଆମେ ଅଟକି ଦିନୁ। କେନ୍ ଆଡ଼କେ ଯିମା ରେ? କେହିଁ କେହିଁ ଯାଉଛୁ ତୁଇ? କେ ଜାନେ, ରାସ୍ତା ବି ସର୍ଟ। ଏ ଆଡ଼କେ ଯିମା। ଫେର୍ କେ ପଦମପୁର ପଲାମା କେ? ଆରେ ଏଇ ଗୁସା ସୋନି ପେପାର ଫେର୍ କେ ଆମକେ ପଦମପୁରକେ ନେଇ ଯାଉଛେ। କାଣା କହବ? ପାଗଲ ହେଇଯିବ। ଚାଲ ହୋ, ପଇସା କଥା ହବ। ଯୋ, ଯୋ, ଆମେ ଫେର୍ ପଛକେ ଫିର୍ମା ରେ ଭାଇ, ଚାଲ। ଚାଲ, ଚାଲ, ଚାଲ। ରୁହ ଆଜ୍ଞା, ଟିକେ ଆରାମ କରୁନ୍। ଆରେ ଇଟା ଫେର୍ ଫୋନେ କଥା ହେଇ ଗାଡ଼ି ଚଲାମି ବୋଲୁଛେ, ଇଟା କେତେ କହେମି ଯେ, କେତେ କହେମି ହୋ, ଇଟା ହେଲମେଟ ଉଲମେଟ ଦେଖ, କେନ୍ତା ଆଗରେ ଥୁଇଛେ, କେନ୍ତା କେ ଲଗାବା ନି, ଆଉ ଖାଲି ଗାଡ଼ି ଦିନ ଗଲା ବେଲେ ମୋବାଇଲ ଦିନ କଥା ଲାଗୁଛି। ରାସ୍ତା କେନ୍ତା ଯିବାରେ? କାଁ କହେବ ଏଟା କହ ଭାଇ? ହେଁ? ଫ୍ୟାନ୍ ବସିଲାନ ହୋ। ଫ୍ୟାନ୍ ବସିଲାନ ରେ, କେନ୍ତା କହେମା, ଏଟା ଫ୍ୟାନ୍ ଟିକେ ପିନ୍ଧେ। ହଁ। ଆଦେ ତ ହସ୍ପିଟାଲ ପାଖେ। ଆଦେ, ଆଦେ, ହେଇଠି ପଡଲେ। ଇଟା ଯେନ୍ତା ସେନ୍ତା କରି ବି ହୋ ପଲେଇ ଆଇଲୁନ ଦେବଦରାକେ। ଆର୍ ଇଟା ସିଢ଼ି ଚଢ଼ି ଚଢ଼ି ବିକାଶ ବାବୁ ପୁରା ଫେକ୍ ଫେକେଇ ଗଲେନ। ତାପରେ ଇଟା ଦେଖ, ମନ୍ଦିରକେ ପଲେଇଲୁନ, ଇଟା ସିଢ଼ି ଚଢ଼ୁଛୁଁ, ସିଢ଼ି ଚଢ଼ୁଛୁଁ, ଆର୍ ପାହାଡ଼ ଆଡ଼କେ ଭଲ୍ ଦିଶୁଛେ ବୋଲୁଛ, ଦେଖ କେନ୍ତା ଦିଶୁଛେ ଯେ। ଦେଖିନିଅ ଟିକେ। ହଁ ଦେ ଦେଖ, ହଁ ରେ। କାଇ ଯେ ରେ, ନା ଦିଶବା ରେ। ଗଛ ଖୁଟ ସବୁ ଛେକି ଦେଇଛେ, ର, ଉପରକେ ଗଲେ ଦେଖାମି ତମକେ, ର। ଆରେ ଇଟା ଶିବ ମନ୍ଦିରଟେ ଦେଖ, ଇ ମନ୍ଦିର କାଣା ଇଟା ଯାତାଣା ଲେଖି ଦେଇଛନ୍ ଯେ ଘୁରି ଘୁରା ଦେଇଛନ୍ ଯେ ଇଟା ନି ଦିଶବାର୍। ଇଟା ପ୍ରେମୀ ଯୁଗଲ ମାନେ ଆସିକିରି ଇନ ଯାତାଣା ମାନେ ଲେଖି ନଉଛନ୍, ତାକର୍ ମନେ ମନେ କିହେ କହେବାର୍ ଲୋକ୍ ନି ନ ବୋଲୁଥିବେ। ଆରେ ଇଟା ଶିବ ମନ୍ଦିରଟେ ହେ, ଆର୍ ଶିବ ମନ୍ଦିର ବନ୍ଦ ଅଛେ ମତେ ଲାଗୁଛେ। ମନ୍ଦିର ନୁ ତ ପଲେଇ ଆଇଲୁନ, ତାରପରେ ଇଟା ସର୍ଟକଟ ରାସ୍ତା ଅଛେ, ଆଉ ଉପରକେ ଯାଉଛୁଁ। ସେ ଉପରେ ପଖନ ଅଛେ ଗୁର୍ଦୁଟେ, ବଡ଼ ବଡ଼ଟା, ଆରୁ ପେନ୍ ହଉଛେ। ସେନ ମହାଦେବ ବାବା ବି ଅଛନ୍। ନାଇଁ, ମହାଦେବ ବାବା ଗଲେ ନ। ତାରପରେ ହେନ ଧୀରେ ଧୀରେ ଚଢୁଛୁଁ। ଇଟା ରାସ୍ତା ଦେଖ କେନ୍ତା ଅଛେ ଯେ। ଇଟା କେ ଚପଲ ସାରେ ବି ଫିକି ନେଇଛେ, ପୁରା ଚାଲି ନି ପାରି ଯେ, ହାଟା ଦୁଇଟା ଲୋକ୍ ଚାଲିଛନ୍। ଆରୁ ଇଟା ହେନ୍ତା କିଛି ଆମର୍ ପ୍ଲାନ୍ ନି ଥାଇ ଆସବାର୍, ସାଙ୍ଗେ ସାଙ୍ଗେ ସକାଲେ ପ୍ଲାନ୍ ହେଇଗଲା। ଆର୍ ସାଙ୍ଗେ ସାଙ୍ଗେ ପ୍ଲାନ୍ କଲୁ କି ଇଟା ଯେସୁ ନ ବୋଇଲୁ। ଆରୁ ଇଟା ବାହାରିକିରି ପଲେଇଛୁଁ, ଇଟା ବିକାଶ ଯେ ଫେକ୍ ଫେକେଇ ଗଲେନ। ପେନ୍ କାଇଁ ଟିକେ କିଏ କିଏ ରଖିଛ ବୋଲେ ଦିଅ ରେ ବୁଆ। ପଉଛେ ପରେ। ଇଟା ପୁରା ଯେନ୍ଟା ଟିପି ନିକେ ବଲସନ୍ ହେନକେ ପୁରା ପହଞ୍ଚି ଗଲିନ। ଏ ଦେଖିପାରବ କେତେ ତଲେ, କାଣା କେତେ ଉପରେ ଅଛେ, କେତେ ତଲେ ପେନ୍ ଅଛେ ଯେ। ଆର୍ ଇଟା ପଖନ ମାନେ ଇଟା ଆଉ ଉପରେ ଅଛେ ତେଲ୍ ଉପରେ ପୁରା ଇଟା ସବୁ ଏନ୍ତା ପଖନ ମାନେ ଇଟା କେନ୍ତା ରାସ୍ତା ମାନେ ଦେଖୁନ୍। ଆଉ ଆଦେ ଭିଉ ଦେଖୁନ୍, ମୋର୍ ପଛାଡ଼କେ ଦେଖୁନ୍, ଭିଉ ଦେଖୁନ୍, ଭିଉ ଦେଖୁନ୍, ପଛାଡ଼କେ ଦେଖୁନ୍, କେନ୍ତା ଅଛେ। ପେନ୍ ଦେଖୁନ୍, ମୋର୍ ପଛାଡ଼କେ ଦେଖୁନ୍, କେତେ ଖାଲ୍ ଅଛେ, କେତେ ପେନ୍ ଅଛେ। ଇଟା ସବୁ ପଥର ହେ। ଇନ ଯଦି ଅକସ୍ମାତ ଗୋଡ଼ ଗୁଡ଼ା ସ୍ଲିପ୍ ସୁଲପା ହେଇଯାଏ ତ ଜୀବନ ଯିବା। ପୁରା କନଫର୍ମ ହେ, ଜୀବନ ଯିବା। ସବୁ ପଖନ ହେ କି ନି? ସବୁ ପୁରା ଟାଙ୍ଗର, ଟାଙ୍ଗର, ସବୁ ପଥର, ଇଆଡ଼େ ଡଙ୍ଗର, ସିଆଡ଼େ ଡଙ୍ଗର, ମଝି ପେନ୍। ତାମାନେ ଯେନ୍ ଉଷଦଟେ ଲାଗ୍ସି, ଉଷଦ ତ ନେଇ, ତାମାନେ ଜହ ରିସ୍କ ନେଲି ହେ। ଏଟା ବହୁତ ଖାଲ୍ ଅଛେ। ଆଉ ପେନ୍ ବି ହେନ୍ତା କି ଆପଣ ଦେଖିପାରୁଥିବେ, ଦେଖୁନ୍। ଆରୁ ଆଗକେ ବି ହେନ୍ତା ଅଛେ। ଇଟା ସବୁ ହେନ୍ତା ଜାଗା ଏ। ତ ହେଟା ଯେନ୍ ଜାଗାଟା ଅଛେ, ହେନ ଆସିଥିଲୁ, ଗାଧଲୁ ଆଉ ଏଟା ଗାଧି ସାରିଲୁ କି ଯାଉଛୁଁ, ଯେନ୍ ଆଗରେ ଯେନ୍ ମନ୍ଦିରଟେ ଥିଲା, ସେ ମନ୍ଦିର ନ ପାଖେ ପିକନିକ୍ ଆସିଲେ ସେନ ଭୁଜି କରିକିରି ଲୋକ୍ ଖାଉଛନ୍। ସେନ ଆମେ ଟିକେ ଆଉ ଟିକେ ଗାଧିକିରି ଖାଏମୁ ବୋଲି ଭାବିଛୁଁ। ଆଉ ଏଇଟା ମୁଇଁ ତ ପଛାଡ଼େ ରହିଯାଇଛେ। ଆଜି ଆମେ ଏଇଟା ପୁରା ତଲକେ ପହଞ୍ଚି ଆସିଲୁନ, ସେ ଯେନ୍ ମନ୍ଦିରକେ ଯେନ୍ ଢୁକିଥିଲୁ, ଏ ମନ୍ଦିର ପାଖକେ ପଲେଇଲୁନ। ଆର୍ ଏଇଟା ଏତ୍କି ସେ ଡଙ୍ଗର ପର୍ବତ ଚଢ଼ିକିରି ଗଲା ବେଲକେ ପୁରା ଗହଦି ଘୁମରି ଗଲାନ। ଆଉ ଇହାଦେ ଟିକେ ଫେର୍ ଗାଧିକିରି ଭୋଜନ ଟିକେ କର୍ମୁ। କହ, କିଛି କିଛି ପଦେ ତନ୍ମୟ କହ। କାଣା କହ ଭାଇ? ବିକାଶ? ଖାଇବ, କାଣା କରବ କହ? ବହୁତ ଦିନ ପରେ ସବୁ କାମ ସରିଲା। କେନ୍ତା? ଇଟା ଖାଇବାର୍ ସମୟ ହେଇଗଲାନ, ଏଇଟା ଗାଧି ପାଧି କରି ଆଇଲୁ ଆର୍ ଏଇଟା ଖାଉଛୁଁ। ସବୁ ବଢ଼େଇ ସାରିଲୁନ। ଏଦେ ଏଇଟା ହେଇଛେ, ଏଇଟା ବିରିୟାନୀ ହେଇଛେ, ଏଇଟା କାଣା ରେ ଏଇଟା? ରାଇତା ହେଇଛେ, ଶସ୍ତା ରାଇତା। ଆର୍ ଏଇଟା ଦହି ପୁରା ତରି, ହଲ୍ଦି ଝୋଲ୍, ଏଇଟା ହଲ୍ଦି ଝୋଲ୍ ଦେଇ ଦେଇଛେ। ଆର୍ ଲେଗ୍ ପିସ୍ ସାଲା ଦେମି ବଏଲା, ଆର୍ ନା ଦେଇନ, ଆମକେ ଠଗି ନେଇଛେ। ଚୁଚା କାଁ କାଁ ପିସ୍ ଦେଇ ନେଇଛେ, ହେତ୍କି ନ। ଏଦେ ଆମେ ଖାଇ ପିଇ ସାଇଲୁ କି ଇଟା ଏଇଛୁଁ, ଏଇଟା ବସିଛୁଁ, ସାବୁନ୍ ସୁନା ତିନ୍ ମୁହଁ କାନ୍ ଧୁଇଲୁ। ଏ ବନେ ବନ୍ଟେ ଅଛେ, ଆଦେ। ଏ ବନେ ସାବୁନ୍ ତିନ୍ ମାନେ ଧୁଇଲୁ ମୁହଁ କାନ୍, ଆଉ ଚିକନ ହେଲା ବେଲେ। ହେଇଛେ ହୋ ଟିକେ ଟିକେ। ହେଇଛେ ନେ? ହଁ। ଏ ଚିକନ କଲୁ ଆର୍ ଏଇଟା ଫଟୋ ଗୁଡ଼ା ଦୁ ଲେଖା ହେମୁ। ଆରୁ ଫଟୋ ହେଇସାରିଲେ ଯିମୁ। ଆର୍ ଦେଖ, ଏଇ ଗୁସା କେନ୍ତା ହାଲିଆ ହେଇଗଲାନ। 2-4 ଦିନ ହେଲା ଖାଇବାର୍ କେ ନି ଦେବାର୍ ବଲବ। ଦେଖଲା ବେଲକେ ଯେ ଇହାଦେ ଦୁଇଟା ବିରିୟାନୀ କୁଟିଛେ। ତଥାପି ବି କାମ ନାଇଁ ଦେବା। ତଥାପି ବି କାମ ନାଇଁ ଦେବା। କାଣା କହେସ ଏଇଟା? ହେଁ? ତମେ କାଣା କହେବ ବା? ଅଗ୍ନି ହେନ। ଅଗ୍ନି ହେନ। Yeah.